ନମସ୍କାର ସମସ୍ତଙ୍କୁ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ବଢ଼ିଆ ଅଛେ। ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଏ, ଆଶା କରୁଛେ ଆପଣମାନକେ ଭଲ୍ ଲାଗବା। ଦୁକାନ ଗୁଟେ ମୁଇଁ ଯାଇଥିଲି ଆଜି ଯେ ସକାଲନୁ, ସେ ଦୁକାନେ ଆମ୍ ଜୁସ୍ ଦେଖଲାକେ ମକେ ଆମ୍ ଖାଇବାକେ ବଡ଼ା ମନ୍ କଲା। ତ ସିଧା ଘରେ ଆଇଲି, ଘରେ ଆଡ଼େ ବାରିକେ ଗଲି ଆର୍ ଆମ୍ ଦୁଇଟା, ଆମ୍ ଗଛ ଅଛେ ତ ଆମ୍ ଦୁଇଟା ତୋଳି ଆନଲି। ଆମ୍ ରେସିପି ବନାବା ଲାଗି ଏବେ ସବୁ ଜିନିଷ୍ ଯୁଗଉଛେ, ଆନଲି। ଏବେ ଆମ୍ କାଟିକରି ଚାଲନ୍ ଆମ୍ ରେସିପି ବନେମା। ଦେଖନ୍ କେନ୍ତା ହେବା, କେନ୍ତା ଲାଗବା। ଭିଡିଓକେ ଲାଷ୍ଟ ତକ୍ ଦେଖଲେ ଯାଇକରି ଜଣା ପଡ଼ବା ଯେ କେନ୍ତା ହେବା, କେନ୍ତା ଲାଗବା ଆମ୍। ତ ଯେନ୍ତା ମୁଇଁ ବନଉଛେ ହେନ୍ତା ଆପଣମାନେ ବି ବନାବେ, ବହୁତ ଟେଷ୍ଟି ଲାଗବା। ବାସି ସାଙ୍ଗେ ଖାଇ ପାରବେ, ନାଇଁ ତ ରାନ୍ଧଲେ ବି ଖାଇଦେବେ କେତେ କେତେବେଲେ। ଆମକେ ଦେଖଲାକେ ମତେ ସର୍ ପଡ଼ଲା, ଆମେ କେନ୍ତା ଛୋଟ୍ ବେଲେ ଆମ୍ ବେଟବାର୍ ଲାଗି ଯେତେବେଲେ ପବନ, ଧୁକା ପବନ କରୁଥିଲା, ହେତ୍କି ବେଲେ ଦୌଡ଼ି ଯାଉଥିଲୁ, ଆମ୍ ବେଟୁଥିଲୁ। ହେତ୍କି ବେଲେ ଆମେ ସବୁ ଛୋଟ୍ ଛୋଟ୍ ଥିଲୁ, ମୋର୍ ଭାଇ ବି, ସଭେ ଛୋଟ୍ ଥିଲୁ। ଆମ୍ ବେଟବି ବୋଲି ବୋଲି ନିଜେ ଏକା ପଡ଼ି ଯାଉଥିଲୁ। ତ ହେ ବନିଗଲା ଆମର୍ ଆମ୍ ରେସିପି। ଆପଣମାନେ ବି ଟ୍ରାଏ କରବେ ଏନ୍ତା କରି ବନାବାର୍ ଲାଗି। ଆରୁ ମୋର୍ ଭିଡିଓ ଯଦି ଭଲ୍ ଲାଗଲା, ତେବେ ଭିଡିଓକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆର୍ ସେୟାର କରିଦେବେ। ଧନ୍ୟବାଦ। ଟାଟା, ବାଏ ବାଏ।